ହଁ, ଏଇଟା ନାଇଁ। ଏଇଟା ପୁରା ଛୋଟ ହେଇଗଲା। ଏଡ଼େଟା ତ ଦରକାର ଥିଲା। ଇନେ କେଜେ ଧରା ପାକେ। ଆର୍ ମସଲା କେଡ଼େ ଥିରେ ରଖା ହେସି? ଏଡ଼େ ଥିରେ ତ ରଖା ହେସି। ମୁଇଁ କହେନି କି ନି ବୁଝି ନାଇଁ ପାରିଥିବା ବୋଲି କରି। ଏଡ଼େ ଥିରେ ତ ମସଲା ରଖା ହେସି, ଆର୍ କେଡ଼େ ଥିରେ ରଖା ହେସି? କେତେ ଟଙ୍କା ଦେମି ବୋଲି କହିଥିଲ? କାହିଁ ଗଲ? ପଇସା ବାହାର କର। ଏଁ? 2 ଟଙ୍କା। ସାଙ୍ଗେ ସାଙ୍ଗେ ଝାଡ଼ା ଲାଗିଗଲା କେଁ? 2 ଟଙ୍କା निकाल के पीता। इप्सा, कल पापा क्या बोले थे बेटा? ହ୍ୟାଲୋ ଫ୍ରେଣ୍ଡ, ନମସ୍କାର, ଗୁଡ୍ ମର୍ଣ୍ଣିଂ। ସସ୍ମିତା ଲାଇଫଷ୍ଟାଇଲ୍ ସମ୍ବଲପୁରୀ ବ୍ଲଗ୍‌ର ଆଉ ଗୁଟେ ନୂଆ ବ୍ଲଗ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଉ ଏଇଟା ହଉଛେ ରବିବାର ଦିନର ଭିଡ଼ିଓ। ରବିବାର ଦିନ ଏଇଟା ସକାଲୁ ସକାଲୁ ଗଧା ପଧା କରି କରି 10-11 ବଜେକେ ଏଟା ଟିକେ ଦୁକାନକେ ଗନି, ଦୁକାନୁ ଆସ୍‌ନି ଆଉ ଏଇଟା ରନ୍ଧା ବଢ଼ା କରୁଛେଁ। ଆଉ ଶନିବାର ଦିନେ ସାମାନ ପତର ଆନିଥିନୁ ଆଉ କେତେଟା ଡବା ଦରକାର ହଉଥିଲା, ଡବା ମାନେ ଭାଙ୍ଗି ଯାଇଥିଲା। ତ ରାତିରେ ମୁଇଁ ରନ୍ଧା ବଢ଼ା କରୁଥିନି ବୋଲେ ମୁଇଁ ନାଇଁ ଯାଇନ, ଆଉ ତାହାକୁ କହେନି କେତେଟା ଡବା ଦରକାର ହଉଛେ, ଆଉ କାମ ଚଲବାର୍ ଲାଗି ଇ ପାଖୁ ସୁପର ମାର୍କେଟରୁ ଆନି ଦେଇଥ ବୋଲି କହେନି ଯେ ଇମାନେ ଗଲେ ଆଉ ପାଖେ ସାମ୍ନାରୁ ସାମ୍ନାରୁ ଏଖା ପଚରେଇ କରି ପଲେଇ ଆସ୍‌ଲେ, ଆଉ ଡବା ନାଇଁ ମିଲଲା ବୋଲି କରି କହେଲେ ଯେ ମୁଇଁ ସବୁବେଲେ ଇ ସୁପର ମାର୍କେଟରୁ ପାଖରଟା ଯେନ୍ଟା ସୁପର ମାର୍କେଟ ପାଖେ ଯେନ୍ ଅଛି, ଇନୁ ମୁଇଁ ଆନ୍‌ସି, ଆଉ ଇମାନେ କେଭେ କେନ୍ତା ଗଲେ ଯାଏସନ୍, ନି ହେଲେ ନାଇଁ ଯାଅନ୍। ତ ଥିଲା, ମୁଇଁ ଦେଖିଥିନି, ଥିଲା, ଥିଲା ବୋଲି କହେନି ଯେ ନାଇଁ ନ, ନାଇଁ ନ ବୋଲି କରି ମୋର୍ ସାଙ୍ଗେ ରେନ୍‌ଲେ ଆଉ ଯ ତମେ ଆନିକରି ଆସ୍‌ବ ବୋଇଲେ ମୁଇଁ ତମକେ ପଇସା ଦେମି ବୋଲିକରି ଚ୍ୟାଲେଞ୍ଜ କରିଥିଲେ। ତ ଏଇଟା ରାତିରେ ନାଇଁ ଯାଇନ, ଶନିବାର ଦିନ ରନ୍ଧାବଢ଼ା ଥିଲା ତ ଏଥିର୍ଲାଗି କରୁଥିନି ବୋଇଲେ ନାଇଁ ଯାଇନ। ଆଉ ଏଇଟା ରବିବାର ଦିନ ସକାଲୁ ଯାଇଥିନି ଆଉ ଡବା ମାନେ ଆନିକରି ଆସ୍‌ନି। ଆଉ ଦେଖ କେନ୍ତା ହେଲା, ଥିଲା କି ନି ବୋଲିକରି ଏଇଟା ତାହାକୁ ଦେଖେଇ ଦଉଥିନି, ଆନ ପଇସା ବାହାର କର ବୋଲିକରି ଏଇଟା କହୁଥିନି। ଆଉ ଏଇଟା ଯେତେଟା ଡବା ଦରକାର ଥିଲା ସେତେଟା ଆନିକରି ଆସ୍‌ନି। ଆଉ ଦୀପାବଲି ବେଲକେ କେତେଟା ଡବା ଆନ୍‌ମି ବୋଲି ଭାବୁଛେଁ। ଏଡ୍ ହୋମ୍‌ରେ ଦୀପାବଲି ବେଲକେ ଡିସକାଉଣ୍ଟ ବି ରହେବା। ତ ସେ ବେଲକେ କେତେଟା ଘିନା ଘୁନି କର୍‌ମି, କିଚେନ୍ ଲାଗି କେତେଟା ସାମାନ। ଆଉ ଏଇ ଟାଇମ୍‌ରେ ଏଇଟା କାମ୍ ଚଲବାର୍ ଲାଗି ଆନିଛେଁ। ଆଉ ଏଇଟା ଦେଖୁନ୍, ରନ୍ଧା ବଢ଼ା ଏଇଟା ଆରମ୍ଭ କରିଦେନି ନ। ପୁଟଲ୍ ଏଇଟା ଅନା ହେଇଥିଲା ଯେ ସେ ବଡ଼୍ ସାଇଜ୍‌ର ପୁଟଲ୍ ନିକେ, ପୁରା ସେ ବଡ଼୍ ବଡ଼୍ ହେଇଥିସି ଆଉ ମଝିରେ ପାଚଲା ବାଇ ଯେନ୍ ହେଇଯାଇଥିସି, ଏଇଟା ବହୁତ ଖରାପ ହେଇଯାଇଥିଲା ତୁନ୍ ଶାଗ୍। ତ ଅଧା ପକେଇ ଦେବାର୍‌କେ ପଡ଼ଲା, ପାଚଲା ପାଚଲା ପୁଟଲ୍ ଭଲ୍ ନାଇଁ ଲାଗେ। ତ ସେଟାକେ ଭଲ୍ କରି ଚାନ୍ସି ଦେନି ଆଉ ଚାନ୍ସି କରି ଇଟାକେ ଯେତେଟା ବାହାରଲା ହେଟା ରାନ୍ଧୁଛେଁ। ଆଉ ବହୁତ ଖରାପ ପୁଟଲ୍, ଆଉ ଯେନ୍ ସାନ୍ ସାନ୍ ପୁଟଲ୍ ମିଲସି ନିକେ ସେଟା ଭଲ୍ ଲାଗ୍‌ସି, ଆଉ ଇ ବଡ଼୍ ସାଇଜ୍‌ର ପୁଟଲ୍ ଭଲ୍ ନାଇଁ ଲାଗେ। ଆଉ ଏଇଟା ଗୋଟେ ସାଇଡ଼୍‌ରେ ଦାଇଲ୍ ବସେଇ ଦଉଛେଁ, ଆଉ ତାପରେ ପୁଟଲ୍‌କେ ବି ତରକାରୀ କରିଦେମି। ଆଉ ଏଇନେ ନୁନ୍ ହଲ୍‌ଦି ଦେଇଦେନି ଦାଇଲ୍‌ରେ, ଆଉ ଦାଇଲ୍‌କେ ନାଇଁ ଭାଜିନ, ଆଉ ଟିକେ ତେଲ୍ ଦେଇଦେନି। ଆଉ ଦାଇଲ୍‌କେ ଭାଜି ଦେଲେ ତେଲ୍ ଦେବାର୍‌କେ ନାଇଁ ପଡ଼େ, ନାଇଁ ଉଫଲି, କୁକର୍‌ନେ ବସାଲେ ବି। ଆଉ ଦାଇଲ୍‌କେ ଟିକେ ନାଇଁ ଭାଜିଲେ ଉଫଲି ଯାଏସି, ଆଉ ସବୁ ତଲେ ପଡ଼ି ଯାଏସି, ଗ୍ୟାସ୍ ବି ଅବସ୍ଥା ହେଇଯାଏସି, ଇଥିର୍ ଲାଗି ଟିକେ ତେଲ୍ ଦେଇଦେନି। ଆଉ ଏଇଟା ଇଥିରେ, ଇ ଛୋଟ୍ ଥିରେ ଏଇଟା ଛୁଆମାନଙ୍କର୍ ଲାଗି ସେ ସ୍ମାଇଲ୍ ଛାନି ଦେଇଥିନି, ତ ଏଥିରେ ସେ ତେଲ୍ ରହିଯାଇଛେ, ଏଇଟା ରାନ୍ଧିଦେମି ବୋଲିକରି ଡବାନେ ନି ଭରବାର୍ ନ, ଆଉ ଏଥିରେ ରହିଯାଇଛେ। ତାପରେ ଏଇଟା ପୁଟଲ୍‌ନେ ଆଲୁ ଦେବାର୍ ଲାଗି ଆଲୁଟେ ବି କାଟିକରି ଦାଲି ପକେଇ ଦଉଛେଁ। କେତେ ଭାଜିମି, ଦାଲିନେ ଦେଇଦେସି ନ ବୋଲିକରି ଦାଲି ଦେଇ ଦଉଛେଁ। ଆଉ ପୁଟଲ୍‌କେ ଭାଜି କରି ଦେବାର୍ ଅପେକ୍ଷା ସିଝେଇ କରି ଦେଲେ ମତେ ଭଲ୍ ଲାଗ୍‌ସି, ଇଥିର୍ ଲାଗି ଦାଲି ପକେଇ ଦଉଛେଁ। ତାପରେ ଏଇଟା ପୁଟଲ୍‌କେ ବି ଭାଜି ଦେମି। ଆଉ ଭାଜି ଭୁଜା କରି ରାନ୍ଧମି। ଆଉ ମସଲା ବି ବାଟି ସାରିନିନ। ମସଲାରେ ଜିରା, ଲେସୁନ୍, ଅଦରକ୍ ଆଉ ହଁ, ଏତ୍କି ନ ଏଖା, ହଁ, ଆଉ ପିଆଜ୍ ଏତ୍କି ବାଟି ଦେଇଛେଁ। ଆଉ ବଟା ମସଲାରେ ଏଇଟା ରାନ୍ଧମି। ଆଉ ଯେନ୍ ପୁଟଲ୍‌କେ କାଟି କରି ରଖିଥିନି, ଦେଖୁନ୍ କେତେ ଅବସ୍ଥା ତୁନ୍ ଶାଗ୍ ଯେ ଏଇଟା ପକେଇ ଦଉଛେଁ। ଆଉ ତାହାକୁ ସବୁବେଲେ କହେସିଁ, ବଡ଼୍ ବଡ଼୍ ସାଇଜ୍‌ର ପୁଟଲ୍ ନାଇଁ ଆନବ ବୋଇଲେ ବି ଶୁନନ୍ ନି। ଆଉ ସେ ସାଇଜ୍‌ର ପୁଟଲ୍ ନାଇଁ ମିଲଲା, ସାନ୍ ସାଇଜ୍‌ରଟା ବୋଲିକରି ଏଇଟା ବଡ଼୍ ସାଇଜ୍‌ରଟା ଆନିଛନ୍। ଆଉ କେତେଟା ଜିନିଷ୍ ନି କେଁ, ଯେନ୍ ଜିନିଷ୍ ମନା କଲେ ବି ନାଇଁ ଶୁନନ୍, ଆଉ ଯେନ୍ଟା ଆନୁଥିବେ, ଆନୁଥିବେ। ସବୁବେଲେ ମନା କରସିଁ, ବଡ଼୍ ସାଇଜ୍‌ର ପୁଟଲ୍ ନାଇଁ ଆନବ, ଆଉ କୁବି ନି ଆନବ ବୋଲି କହି, ଫୁଲକୁବି। ତାର୍ ସିଜନ୍, ଯେନ୍ ଶୀତ୍ ମାସେ ଯେନ୍ କୁବି ମିଲସି, ସେଟା ପୁରା ସଫାଟା ମିଲସି। ଆଉ ବାକି ସିଜନ୍‌ରେ ଯେନ୍ କୁବି ମିଲସି, ସେନେ ଯେନ୍ତା କଲେ ବି ପୋକ୍ ହେଇଥିସନ୍। ଏଥିର୍ ଲାଗି ଫୁଲକୁବି ନାଇଁ ଆନବ, ନାଇଁ ଆନବ ବୋଲିକେ ଯେତେ ମନା କଲେ ବି ସେ କୁବିକେ ଧରି କରି ଆଏସନ୍, ଆଉ ସେନେ କିଡ଼ା ହେଇଥିସି, ପକାବାର୍‌କେ ପଡ଼୍ସି। ସେଟା ଏନ୍ତା ଗୁଟେ ଗୁଟେ ଖରାପ୍ ଅଭ୍ୟାସ୍ ଯେ ନିକେ ଯେତେ ମନା କଲେ ବି ମାନନ୍ ନାଇଁ। ଆଉ ଏଟା ଦେଖୁନ୍, ଏଟା ମସଲାକେ ଭାଜି ଦେଇଛେଁ, ଭାଜୁଛେଁ, ଭାଜି ଦେଇଛେଁ ବୋଲଛେଁ, ଭାଜୁଛେଁ। ଆଉ ଏଟା ପୁଟଲ୍ ଭାଜି ହେଇଗଲାନ, ଆଉ ଟିକେ ମସଲା ଏଟା ପୁଡ଼ି ଯାଇଛେ। ଆଉ ଯେନ୍ ମାନେ ବି ଚ୍ୟାନେଲ୍‌କେ ନୂଆ ଆସିଛନ୍, ସବସ୍କ୍ରାଇବ୍ ନାଇଁ କରବାର୍ ତାଲି, ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ସବସ୍କ୍ରାଇବ୍ କଲା ପରେ ସାଇଡ଼୍‌ରେ ଯେନ୍ ବେଲ୍ ଆଇକନ୍ ଅଛି, ସେଟାକେ ବି ପ୍ରେସ୍ କରିଦେବେ ଆଉ ଅଲ୍‌କେ ବି ସିଲେକ୍ଟ କରିଦେବେ, ତ ମୋର୍ ଯେତେ ବି ନୂଆ ନୂଆ ବ୍ଲଗ୍ ଯିବା, ସବୁଥିର ନୋଟିଫିକେସନ୍ ମିଲିଯିବା। ଆଉ ଅଲ୍‌କେ ସିଲେକ୍ଟ ନାଇଁ କଲେ ସବୁଥିର ନୋଟିଫିକେସନ୍ ନାଇଁ ଯାଏ, ଏଥିର୍ ଲାଗି ଅଲ୍‌କେ ବି ସିଲେକ୍ଟ କରିଦେବେ। ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ, ଲାଇକ୍ କରବାଟା ନାଇଁ ଭୁଲବେ। ଭିଡ଼ିଓ ଯଦି ଭଲ୍ ଲାଗ୍‌ବା ବୋଲେ ସିଓର ଲାଇକ୍‌ଟେ କରିଦେବେ। ଲାଇକ୍ କଲା ପରେ ଯାଇକି ଭିଡ଼ିଓକେ ବନ୍ଦ କରି କରି ଯିବେ। ଆଉ ଫ୍ୟାମିଲି ଫ୍ରେଣ୍ଡମାନଙ୍କୁ ବି ସେୟାର କରିଦେବେ। ଆଉ ଆପଣମାନେ ଯଦି ସେୟାର କରବେ ବୋଲେ ଯାକି ଅଲଗା ଲୋକମାନେ ଜାନି ପାରବେ, ବହୁତ ଲୋକମାନଙ୍କର ନିକେ ପହଞ୍ଚି ପାରବା ମୋର୍ ଭିଡ଼ିଓ। ଆଉ ଏଇଟା ଦୁଇପହରେ ଖାନା ପିନା କରି ସାରନୁ, ତାପରେ ଆଉ ଶୁଆ ଶୁଇ କିଛି ଦୁଇପହରେ ନାଇଁ କରି, ଆଜି ସକାଲୁ କାମ ଚାଲୁଛେ ଯେ ଏଇଟା ରାତି 9 ବାଜିଗଲାନ। ଏଇଟା ଖାନା ପିନା, ରାତି 10ଟା ଖାନା ପିନା ନାଇଁ କରିଥିତାଲି, ରନ୍ଧା ବଢ଼ା ସବୁ ସରି ଯାଇଥିଲାନ, ହେଲେ ଖାନା ପିନା ନାଇଁ କରିଥିତାଲି। ଆଉ ଏଟା ଡବା ମାନେ ଧୁଇ କରି ରଖି ଦେଇଥିନି ଦୁଇପହରେ। ଆଉ ଏଇଟା ଶୁଖି ଯାଇଥିଲାନ, ଟିକେ ଖାଲି ପୁଛି ପୁଛି ଦଉଛେଁ। ଆଉ ପୁଛା ପୁଛି କରି କରି ଏଇଟା ସାମାନ ପତର ଯାହା ଅନା ହେଇଥିଲା ସବୁ ରଖି ଦଉଛେଁ। ଆଉ ଇ କାମଟେ ହେଲେ ସରି ଯାଇଥିବ ବୋଲିକରି ଏଇଟା ରାତିରେ କରି ଦଉଛେଁ। ଆଉ ଏଇଟା କେତେ ଦିନ ଏନ୍ତା ଲାଗି ଲାଗି କାମ ପଡୁଛେ ନୂଆଖାଇ ଲାଗି ବୋଲିକରି। ଆଉ ଏଇଟା ମୁଇଁ ଇଟା ଡବା ମାନେ ପୁଛାପୁଛି କରିକି ରଖୁଥିନି। ଏନ୍ତା ତ କେବେ କିଛି କାମ୍ କରି ନି ଲାଗନ୍। ଆଉ ଆଜି ଶନିବାର ରବିବାର 2 ଦିନ ଛୁଟି ଥିଲା। କାଲି ବି ଶୁଇଥିଲେ ଶୁଇଥିଲେ, ଆଜି ବି ରବିବାର ଛୁଟି ଥିଲା। ବେଲେ ଇଟା ଏନ୍ତା ଖାଲି କାମ୍ କରୁଥିସନ, ଆଉ ତାପରେ ଲାଗି ଲାଗି କାମ୍ କରିଦେସ, ତାପରେ ବେମାର୍ ପଡ଼ବ, ଆଉ ମତେ ଏକା ହଇରାଣ ହେବାର୍‌କେ ପଡ଼ବା ବୋଲି କହେଲେ। ଆସ ଏନ୍ତା ହେଲେ ଟିକେ କରି ଲାଗବ, ଜଲ୍ଦି କାମ୍ ସରଲେ ଜଲ୍ଦି ଖାଇକି ପିଇକରି ଶୁଇମା କିନି। ଆରୁ ଇପ୍ସାର୍ ବି ଟାଇମ୍ ଟିକେ ଚେଞ୍ଜ ହେଇଗଲାନ, 15 ମିନିଟ୍ ଆଗରୁ ସ୍କୁଲ ଯିବାକେ ପଡ଼ବା, ଆରୁ 5 ବଜେନୁ ଉଠଲେ ଯାଇକିରି ବୋଲିକରି ଏଇଟା ତାହାକୁ କହେଲାକେ ଏଇଟା ଟିକେ ଭରି ଭୁରା ଲାଗୁଥିଲେ। ଆଉ ବେମାର୍ ସେମାର୍ ପଡ଼ଲେ ତ ମୋର୍ ହାତରୁ ଏକା ପଇସା ଯିବାନ, ମୁଇଁ ତ ଡାକ୍ତର୍ ନିକେ ଦେଖେଇ ନେମି ବୋଲେ, ଆଉ ପଇସା କାଁ ପକେଟ୍‌ନୁ ଯିବା, ମୁଇଁ ଟିକେ କରି ଲାଗ୍‌ସି ବୋଲେ ଏଇଟା କରି ଲାଗୁଥିଲେ। ଆଉ ଏଇଟା ଗୁଟେ କମେଡ଼ି ସିନେମା ଲାଗିଥିଲା ଯେ ଏଇଟା ଦେଖୁଥିନୁ ଆଉ ହସୁଥିନୁ। ଆଉ ମତେ ଆର୍ ଟିଭି ଦେଖବାର୍‌କେ ଆର୍ ନେଇ ମିଲବାର୍ ନ, ମତେ ମୋର୍ ହିସାବେ ଆର୍ ଟିଭି ଲଗେଇକେ ମୁଇଁ ଦେଖି ନି ପାରବାର୍ ନ। ଇପ୍ସା ତାର୍ ବାପା ଯେନ୍ଟା ଲଗେଇଥିସନ୍ ସେଟା ହେଲେ ଦେଖସି, କି ଇପ୍ସା ଖାଇଲା ବେଲେ ଯେନ୍, ଇପ୍ସା ବି ନେଇ ଦେଖେ ଟିଭି, ଖାଇଲା ବେଲେ ସେ ଖାଲି ଦେଖସି, ଖାଇଲା ବେଲେ ଲଗାସି ସବୁବେଲେ, ଆଉ ସେ ଖାଇଲା ବେଲେ ଏକା ଦେଖସି। ତ ତାର୍ ଯେନ୍ଟା ସେ ଲଗାସି ସେଟା ମୁଇଁ ଟିକେ ଦେଖିଦେସି। ଆଉ ମୋର୍ ହିସାବେ ମତେ ଲଗାବାର୍ ଲାଗି ଏଖା ନି ମିଲେ। ଆଉ ଘରେ କିଏ ନି ଥିଲା ବେଲେ, ସଭେ ବାହାରକେ ଯିବେ ବେଲେ ମୋର୍ କାମ୍ ଧାମ୍‌ରେ ବିଜି ଥିସି। ଆଉ ସଭେ ଘରେ ଥିବେ ବେଲେ ମତେ ଲଗାବାର୍ ଲାଗି ଏଖା ସୁଯୋଗ ନି ମିଲେ। ଏନ୍ତା ହେଇକରି ମୋର୍ ଟିଭି ଦେଖବାର୍‌ଟା ଛାଡ଼ି ହେଇଗଲାନ। ଆଉ ଇଟା ବଢ଼ିଆ କମେଡ଼ି ସିନେମା ଗୁଟେ ଲାଗିଥିଲା, ଏତେ ହସା ଲାଗୁଥିଲା ଯେ ବହୁତ ବଢ଼ିଆ ସିନେମା ଗୁଟେ ଲାଗିଥିଲା। ବହୁତ ଥର ଦେଖନୁନ, ତଥାପି ଦେଖଲେ ବହୁତ ବଢ଼ିଆ ଲାଗ୍‌ସି। ଆଉ ଇଟା ଅଚିତ୍‌କେ ଟିକେ ଜର୍ ହଉଥିଲା, ଦିନେ 2 ଦିନ ହେଲାନ ଟିକେ ଟିକେ ଜର୍ ହଉଛି, ତ ଏଥିର୍ ଲାଗି ଇଟା ମୋର୍ ପାଖ୍‌କେ ଆସିଥିଲା, ନି ହେଲେ ତ ଆସେନି, ତାର୍ ଖେଲୁଥିସି, ନି ହେଲେ ବେଶୀ ଟାଇମ୍ ଇପ୍ସାର୍ ପାଖେ ରହେସି। ଇଥିର୍ ଲାଗି ଟିକେ ଇପ୍ସାକେ ଡିଷ୍ଟର୍ବ ହେସି, ପଢ଼ାପୁଢ଼ି କରବାନେ ତାହାକେ ଟିକେ ଡିଷ୍ଟର୍ବ ହେସି, ତାହାକେ ଟିକେ ଜବରଦସ୍ତି ମୁଇଁ ଆନ୍‌ସି। ଆଉ ତାହାକେ ଜବରଦସ୍ତି ଆନ୍‌ଲେ ଯାଇକି ମୋର୍ ପାଖ୍‌କେ ଆଏସି, ନି ହେଲେ ଆସେନି। ଏଟା ତାକେ ଭଲ୍ ନାଇଁ ଲାଗୁଛେ ବୋଲିକରି ଇଟା ମୋର୍ ନିକେ ଆସିଥିଲା। ତାପରେ ଇଟା ଭରି ଭୁରା ଦେମୁ, ତାପରେ ଖାନା ପିନା ବି କର୍‌ମୁ। ଆଉ ଆଜି ଟିକେ ଇଟା ଭରାଭୁରି ଥିଲା ବୋଲିକରି ଆଜି ଟିକେ ରନ୍ଧା ବଢ଼ା ବି ଜଲ୍ଦି ସାରି। ଆର୍ ଦେଖୁନ୍, ଇ ସଫାକେ ସେ ଆଡ଼େ ଇଟା ସଫାସୁଫି, ଘର୍ ଦୁଆର୍ କରାହେଲା କିନି, ସଫା ମାନେ ଖସରି ଖସରି କରି ବନ୍ଧା ବନ୍ଧି କରାହେଲା କିନି, ଆଉ ବେଲେ ଇ ସଫାକେ ଇଟା ସିଧା ପକା ହେଇଛି। ତ କେନ୍ତା ଦିଶୁଛି କହେବେ, ଭଲ୍ ଦିଶୁଛି କି ନାଇଁ ଯେ? ତ ଆଉ ଯଦି ଭଲ୍ ଦିଶୁଛେ ବୋଲେ ଏନ୍ତା ଏକା ରହେବା, ନି ହେଲେ ଫିର୍ ଯେନ୍ତା ଆଗରୁ ଯେନ୍ତା ପଡ଼ିଥିଲା ସେନ୍ତା ପକାମି। ଆଉ ଏଇଟା ଅଜିତ୍‌କେ ଦେଖୁନ୍ କେତେ ରକମ୍ ହଉଛେ ଯେ କ୍ୟାମେରାକେ ଦେଖିକରି, ମତେ ଦିଶୁଛେ କି ନି କ୍ୟାମେରାରେ, ମୋର୍ ମୁହଁ ଦିଶୁଛେ କି ନି ବୋଲି ଏଇଟା ଚେକ୍ କରୁଛେ। ଆଉ ଏଇଟା ସାମ୍ନାକେ ଆସିକରି ଏଇଟା ଏନ୍ତା କରୁଛେ। ତାପରେ ଏଇଟା ଭରି ଭୁରା ସାରିନିନ, ଆଉ ଇପ୍ସାକେ ଆଉ ଟିକେ ଇ ଡବା ମାନେ ରଖିଦେ ବୋଲାକେ, ନାଇଁ ନାଇଁ, ଟାଟା ବାଏ ବାଏ କଲା ଆରୁ ଏଇଟା ଯାଉଥିଲା। କାଁ ଟାଟା ବାଏ ବାଏ କରୁଛୁ, ଏଇଟା କେଡ଼େ ବଡ଼ କାମ, ଆଉ ଟିକେ ରଖିଲାଗୁ ବୋଲିକରି କହଲାକେ ଏଇଟା ଆସ୍ଲା ଆଉ ରଖିଦଉଛେ। ଆଉ ଆଗରୁ ଇ ଛୋଟ୍ ଛୋଟ୍ କାମ୍ ଟିକେ କରି ଲାଗ ବୋଲେ କରି ଦଉଥିଲା, ଏବେ ଟିକେ ତାକେ ହୋମୱାର୍କ ମାନେ ବି ବେଶୀ ଟିକେ ହେଇଯାଉଛେ, ତ ଏଥିର୍ ଲାଗି ସେ ବି କରି ଦେସି, ନି କରେ। ଆଉ ଆଗରୁ ଭଲ୍ ଟିକେ କରି ଲାଗୁଥିଲା ମୋର୍ ସାଙ୍ଗେ, ବେଡସିଟ୍ ମାନେ ବି ବିଛାବୁଛି କରି ଲାଗୁଥିଲା, ଆଉ ଯେନ୍ ଛୁଟିଆ ଫୁଟିଆ ଇଟା ଆନ୍ ସେଟା ଆନ୍ ସେଟା ରଖ୍ ବୋଲେ ବି ଭଲ୍ କାମ୍ କୁମି ଟିକେ କରି ଲାଗୁଥିଲା ଯେତେବେଲେ ଘରେ ଥିଲା। ଏବେ ଟିକେ ସେ ସକାଲୁ ଉଠିକରି 5 ବଜେନୁ ସ୍କୁଲ ଯାଉଛେ, ଫେର୍ ଆସୁଛେ, ଫେର୍ ଟିଉସନ୍ ଯାଉଛେ, ତାକେ ବି ହୋମୱାର୍କ ଟିକେ ବେଶୀ ହେଇଯାଉଛେ ବୋଲେ ସେ ଆର୍ କିଛି ନି କରି ଲାଗବାର୍ ନ। କଧୁରୁସି କେନ୍ଟା ଗୁଟେ କାମ୍ ଟିକେ, ଏଇଟା ଟିକେ କର୍ ବୋଲେ ସେ ବି କଧୁରୁସି। ତାପରେ ଏଇଟା ଜଲ୍ଦି ରଖ, ଜଲ୍ଦି ଖାଇମା ବୋଲାକେ ଏଇଟା ରଖୁଥିଲା ଅଜିତ୍। ତାପରେ ମୁଇଁ ବି କାଣା କରମି ବୋଲାକେ, ଯା ତୁଇ ଖାଲି ଡବା ମାନେ ରଖ ବୋଲି କହେନି, ଆଉ ତାକେ ଖାଲି ଡବା ମାନେ ଦେନି। ଏଇଟା ସବକେ ଏଇଟା କାମ୍ ନେ ଲଗେଇଛେ, ଆଉ କାହାକେ ବି ବାକି ନି ରଖବା। ଆଉ ଚାର୍ ଲୋକ୍ ସବୁ ଚାର୍ଟା ଡ୍ୟୁଟି ନେଇଛୁଁ। ଅଜିତ୍ ଖାଲି ଡବା ରଖଲା, ଇପ୍ସା ଡବା ମାନେ ରଖଲା, ତାପରେ ମୁଇଁ ଡବା ମାନେ ପୁଛୁଛେଁ, ଏମାନେ ସବୁ ଡବା ନେ ପ୍ୟାକିଂ କରୁଛନ୍, ଭରା ଭୁରି। ଆଉ ଏନ୍ତା ସବୁ ଚାର୍ ଲୋକ୍ ଆଜି କାମ୍ ନେ ଲାଗିଛୁଁ, କିଏ ବାକି ନେଇନ। ଜଲ୍ଦି କାମ୍ ସାରମୁ, ଖାନା ପିନା କରି କରି ଶୁଇମୁ ବୋଲିକରି ଏଇଟା। ଆଉ ଏବେ କାଣା ହଉଛେ ନୁ, ଆଗରୁ ଯେତେବେଲେ ବି ଉଠିଲେ ଚିନ୍ତା ନାଇଁ, ଆଉ ଚିନ୍ତା ଶୁଇ ଦଉଥିନୁ। ଏବେ ଜଲ୍ଦି ନାଇଁ ଉଠିଲେ ଅସୁବିଧା, ଦୁଇ ଲୋକ୍ ଛୁଆ ମାନେ ଆର୍ ପଢ଼ି ଯାଇ ନି ପାରନ୍ ନ, ଲେଟ୍ ନେ ଉଠିଦେଲେ। ଆଉ ଦେଖୁନ୍, ଏଇଟା ଭିଡିଓ ବନ୍ଦ କରନ ମମି ବୋଲିକରି ଏଇଟା ଟାଟା କରୁଛେ। ଆଉ ଦେଖ, ଏଇଟା ଖାପି ଦେଲାନ ଭିଡିଓ ବନ୍ଦ କରୁନ ବୋଲିକରି। ଏଇଟା ନୁନ୍ ଅନା ହେଇଥିଲା, ବ୍ରାଉନ୍ ନୁନ୍। ଆଉ ଇନେ ବେଶୀ ଆୟୋଡିନ୍ ଥିସି ବୋଲିକରି କହେସନ୍ ଯେ ଇଟା ଅନା ହେଇଛେ ଇଥର। ଆଉ ଇଟା ଖାଏମୁ ବୋଲିକରି। ଆଉ ତାପରେ ଇଟା ଡବା ମାନକେ ସେଟିଂ କରି କରି ରଖିଦେଇଛେଁ। ଆଉ ଇଟା ଆଜି ପୁରା ଦିନ ସାରା ମୁଇଁ କିଚେନ୍ ସଫା କରନି, ପୁରା ଝଡ଼ା ଫପଡ଼ା କରି କରି ସବୁ ମୁଇଁ ଏକଲା ଇଟା ସବୁ ସଫା କରିଛେଁ। ଆଉ ଏକଲା କଲେ କାଣା ହେସି କି ଉପରୁ ଫେର୍ ତଲକେ ଡବା ମାନେ ଉତରାବ, ଫେର୍ ଡବା ମାନେ ଚଢ଼ାବ ବଲେ ବହୁତ ହଇରାଣ ଲାଗ୍ସି। ଆଉ କିଏ ତଲେ ଜଣେ ଥାଇ କରି ଡବା ମାନେ ଧରି ଧରି କରି ରଖି ଦଉଥିଲେ ସୁବିଧା ହେସି। ଏଟା ଜଣେ କରନି ବଲେ ବହୁତ ହଇରାଣ ଲାଗଲା। ଆଉ ଭିଡିଓକେ ଇନେ ଏଣ୍ଡ କରୁଛେଁ, ଆଉ ଗୁଟେ ନୂଆ ବ୍ଲଗ୍ ସାଙ୍ଗେ ଦେଖା ହେମା। Bye bye, good night.